Hello friends, good morning. କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ମା ସମଲେଇଙ୍କ କୃପାରୁ ଆପଣମାନେ ବି ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ, ଆଉ ଫେର୍ ଗୁଟେ ମୋର୍ ନ୍ୟୁ ବ୍ଲଗ୍‌କେ, ଭିଡ଼ିଓକେ। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଭିଡ଼ିଓ ଲାଷ୍ଟ ତକ୍ ଦେଖବେ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ଯେନ୍‌ମାନେ ବି ଚ୍ୟାନେଲ୍‌ରେ ନୂଆ ଦେଖୁଛନ୍, ଜଲ୍ଦି ଯାଇକରି ସବସ୍କ୍ରାଇବ୍ ଟିକେ କରିଦେବେ ଆର୍ ମୋର୍ ଭିଡ଼ିଓକେ ଦେଖୁଥିବେ ଆଉ ସପୋର୍ଟ କରୁଥିବେ। ହେନ୍ତା ସପୋର୍ଟ ତ ସାଙ୍ଗମାନେ ମତେ ପୁରା ଦରକାର, ଆପଣମାନଙ୍କର ସପୋର୍ଟ ବହୁତଟେ ଦରକାର। ତ ଇଟା ମୁଇଁ ଆଜିକା କିନି ସଖାଲୁ ସଖାଲୁ ଭିଡ଼ିଓ ବନାଲି। ଏନ୍ତା ମର୍ଣ୍ଣିଂ ଭିଡ଼ିଓ ମୁଇଁ ଦେଇ ନାଇଁ ପାରୁଥାଇ। କାଁ କରି ବଏଲେ କିନି ଛୁଆମାନେ ଯଦି ପଢ଼ି ଯାଉଥିବେ ବଏଲେ ସଖାଲୁ ଅନ୍ଧାରୁ ଅନ୍ଧାରୁ ଉଠବ, ଘର୍ ଦ୍ୱାର୍ ଖୁରିକିନା ସବୁ କରିକିରି ଗାଧେଇ ଗୁଧାକି ଟିଫିନ୍ ପତର୍ ବନାବାକେ ହେସି। ଭିଡ଼ିଓକେ ଆଉ ଟାଇମ୍ ଦେଇ ନାଇଁ ହୁଏ। ଛୁଆମାନେ ଗଲେ ଯାଇ କିନି କାମଟା ମୋର୍ ସରସି ବାଗିର୍ ଲାଗ୍ସି। ଦୁହି ଛୁଆ ଯଦି ପଲାବେ, ଗୁଟେ 6 ବଜେ ଯିବା, ଗୁଟେ 8:30କେ ଯିବା। ତ ଦୁହି ଛୁଆ ଗଲେ ଯାଇ ମୋର୍ କାମ୍ ସରଲା ବାଗିର୍ ଲାଗ୍ସି। ବାକି ଯେତେ କାମ୍ ଥିଲେ ବି କିନି ମୁଇଁ ଏନ୍ତା ସୁସ୍ତା ସୁସ୍ତା କରସି, ଏନ୍ତା ହରବରେଇକରି କରିଲେ ବି ନାଇଁ ହୁଏ। ଇଟା ବଏଲେ କାଣା, ଉଠବ କି ଘର୍ ଦ୍ୱାର୍ ଖୁରିକିନା କରିଦେବ, ଜଲ୍ଦି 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 ଗାଧେଇକି ଦେବ, ଟିଫିନ୍ ପତର୍ ବନେଇକରି ଛୁଆକୁ ବଟାଲେ ହିଁ ଫ୍ରି ଲାଗ୍ସି। ତ ମୁଇଁ ଇଟା ସଖାଲୁ ଦେଖୁନ୍, ମୋର୍ ମର୍ଣ୍ଣିଂ ଟାଇମ୍ ଏନ୍ତା କଟ୍ସି ନ। ମୁଇଁ ମର୍ଣ୍ଣିଂ ଭିଡ଼ିଓ ବନାମି ବନାମି ବୋଲୁଥିନି, ଆଉ କେତେବେଲେ ବି ବନେଇ ନାଇଁ ପାରୁଥାଇ। ତ ମୋର୍ ମର୍ଣ୍ଣିଂ ଏନ୍ତା କେନ କଟ୍ସି। ମୋର୍ ଘର୍ ଦ୍ୱାର୍ ବନ୍ଧା ବୁନ୍ଧି ସବୁ ସରଲା, ଖୁରିକିନା ବି କିନି ଧୋଇକରି ଇଟା ରଖିଦେଇଛେଁ। ରନ୍ଧା ଘରଟା ସଫା କର୍ମି ଆଉ ରଖ୍ମି। ତ ଦେଖୁନ୍ ସାଙ୍ଗମାନେ, ଇଟା ମୁଇଁ ତାର୍ ଭିତରେ ବିଲକୁଲ ଭିଡ଼ିଓ ନାଇଁ କରିନ। ତ ମୋର୍ କାମ୍ ସବୁ ସରିକରି ମୁଇଁ ଗାଧି ଗୁଧା ଆସିକରି ପୂଜା ପାଠ୍ ସବୁ ସରିକରି କିନି ଇଟା ଆଜି ନାସ୍ତା ହେଇଥିଲା ପକଡ଼ି। ତ ପକଡ଼ି ପ୍ରିପେୟାର୍‌ରେ ମୁଇଁ ଲଡ଼ି ପଡ଼ଲି। ତ ଫେର୍ ହେନ୍ତା ଇଟା ବନାତିଲ୍ ଯାଉଛେଁ, ଦେତିଲ୍ ଯାଉଛେଁ। ଆଉ ଟିଫିନ୍ ପତର୍ ଖାଇ ଖୁଆ ସାରି କରି କିନି ଇଟା ମୋର୍ ବର୍ତନ୍ ବର୍ତନ୍ ସବୁ ଧୁଇ ସାରିଲି। ଆଉ ଦେଖୁନ୍ କେତେ ମାଛ୍ ଆସିଛେ ଯେ। ତ ଇଟା ମୁଇଁ ନିନି ଆର୍ ମୁଇଁ ପଲେଇ ଆଇଛୁ ମାଛ୍ ଟିକେ ଦେଖି। ଇଟା 5 କେଜି ମାଛ୍ ଅନା ହେଇଥିଲା। କେତେ କେଜି ମାଛ୍ ଇଟା? 5 କେଜି। ଇଟା କେଜିକେ କେତେ ଟଙ୍କା ନେଇଥିବା? କେଜି କେତେ? କେଜି ଶସ୍ତା ମିଲଲା। ମୋର୍ ଭାଗ୍‌ଟା ତୁଇ ଖାଇବୁ ରେ ବିଲେଇ। ମତେ ଯେନ୍ଟା ଦେବେ ତୁଇ ଖାଇବୁ। ହେଟା କେଜେ ଥିବା। ନିନି, ମାଛ, ମାଛ, ମାଛ ଖାଇବୁ? ଆ ଇଆଡ଼େ, ଇଆଡ଼େ। ବର୍ଷା ହଉଛେ, ଇଆଡ଼େ ଆ। ଇଆଡ଼େ, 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 ମନିକା ଛତା ଉଡ଼ିଆ। ଆ, ଆ। ମୋର୍ ପାଖ୍କେ ଆ। ମୋର୍ ପାଖ୍କେ ଆ। ପାଖ୍କେ ଇଆଡ଼େ। ଇଆଡ଼େ, ଭିଜି ଯିବୁ। ଭିଜି ଯିବୁ, ଭିଜି ଯିବୁ, ବର୍ଷା ହଉଛି। ଇଆଡ଼େ, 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 ହଁ। ତ ମାଛ ଆମେ ଏଇଟା ଦେଖୁଛୁ, 5 କେଜି ମାଛ। ନନି ଜାନଲା ନା କି ଆଜି ଡ୍ରେସ୍ ଦେବେ। କିଏ ନି ଜାନଲା ନା କି? ରନ୍ଧା ରନ୍ଧି ଆଡ଼େ ବି ଯିମା। ଏ ବିଲେଇ ଛୁଟି ହେଇଯାଇଛେ କାନ୍? ବିଲେଇ ଛୁଟି ହେଇଯାଇଛେ କାନ୍, ଦେଖ ତ ନିନି। ବର୍ଷା ଘର ମାଛ ପରେ ଖାଇଦେଲା ଯେ ନିଜେ ହେଟା ଛୁଟା କରିଦେଲା। ହେନ୍ତା। ଏଟା ମାଛ, ଏଟା ମାଛ। ସାପ ନୁହେଁ ସେ, ହେଟା ମାଛ, ମାଛ। ଦିଶୁଛେ? କେନ୍ତା ଦିଶୁଛେ? ସାପ ହେଟା ନୁହେଁ ସେ, ମାଛ। ମାଛ ହେଟା, ହେଟା ଗୁଟେ ମାଛ। ଛି, ଛି, ଦେଖମା, ଛି। ଛି, ଦେଖମା, ଛି। ଛି ଦେଲୁ, ଛି ଦେ, ଛି ଦେ ଟିକେ, ଛି। ଛି ଦେଖ। ତ ଇଆଡ଼େ ମାଛ ମୁଛା ଧୁଆ ଧୁଇ ହେଇକରି ଭାତ ବସିଛେ, ଦାଲି ବସିଛେ ଗୁଟେ ଚୁହ୍ଲାରେ, ଆଉ ଇଆଡ଼େ ମାଛ ଛନା ହେଇଛେ। ଅଧା ମାଛ ଛନା ହେଇଛେ, ଅଧା ରଖା ହେଇଛେ। ଇଟା ମୁଡ଼୍ ମାନେ ସବ୍ ଅଲଗେ ରଖିଛନ୍, ଆଉ ଯିଏ ମାଛ୍ ନାଇଁ ଖାଏବା ତାକର୍ ଲାଗି ଇଟା ଛତି ବି ବଛା ହଉଛେ, ସବୁ ଖୁଣ୍ଟି ଖୁଣ୍ଟି କରି ରନ୍ଧା ହେବା। ତ ମାଛ ଦେଖୁନ୍ ଛାନୁଛନ୍ ଆଉ ଭୁଜି ହେବା। ତ ସାଙ୍ଗେ ଥାଉନ୍, ମୋର୍ ସାଙ୍ଗେ ଯୁଡ଼ି ହେଇକରି ଥାଉନ୍, ଭିଡ଼ିଓ ଦେଖୁଥାଉନ୍, ଆଗକେ ଆଗକେ କାଣା ହଉଛେ ଯେ କିନି ମୁଇଁ ସବୁ ଆପଣମାନଙ୍କର୍ ସାଙ୍ଗେ ସେୟାର କରିତେଲ୍ ଯାଉଛେଁ। ଆଉ ଭଲ୍ ପାଇବାର୍ ଦଉଥାଉନ୍, ସପୋର୍ଟ ଦଉଥାଉନ୍। ତ ଇଟା ହଉଛେ ସନ୍ଧ୍ୟା ଟାଇମ୍ର ଭିଡ଼ିଓ। ଆଉ ଭୁଜି ଭୁଜା ଖାଏଲା ବେଲେ ମୁଇଁ ନାଇଁ ଦେଖେଇନ ଭିଡ଼ିଓ, କାଁ କରି ବଏଲେ କିନି ସବୁ ଲୁକେ ଭିଡ଼ିଓରେ ଆସ୍ବାର୍ ଲାଗି ପସନ୍ଦ ନାଇଁ କରନ୍। ତ ଇଟା ସନ୍ଧ୍ୟା ଟାଇମ୍ରେ କିନି ମୁଇଁ କୁଲୁଦ୍ ଦାଲ୍ର ରେସିପିଟେ ଆପଣମାନଙ୍କର୍ ସାଙ୍ଗେ ସେୟାର କରମି, ମୁଇଁ ଏନ୍ତା ରାନ୍ଧସିଁ। ତ ପାନି ବସେଇକିରି ପାନି ଗରମ୍ ହେଇ ସାରିଲା ପରେ କିନି ହଲ୍ଦି ଲଗାଲି, ତାପରେ ମାଖନ୍ ଦଉଛେଁ। ବାଇଗନ୍ ଦେଲେ ବି ହେସି, ବାକି ମାଖନ୍ ଥିଲା ଯେହେତୁ ମୁଇଁ ଦେଇ ଦଉଛେଁ ମାଖନ୍କେ। ଆଉ ଏନ୍ତା କରି ରାନ୍ଧସିଁ ମୁଇଁ, ବହୁତ୍ ଟେଷ୍ଟ ଲାଗ୍ସି, ମତେ ବଢ଼ିଆ ଲାଗ୍ସି ଏ, ଆଉ ଟେଷ୍ଟ ବି ବହୁତ୍ ଲାଗ୍ସି। ତ କୁଲୁଦ୍ ଦାଲ୍ ଗ୍ରାଇଣ୍ଡର୍ରେ ଟିକେ ଦେଖେଇଦେଲେ କିନି ବଢ଼ିଆ ହେଇଯାଏସି, ପୁରା ପାଟ୍ ବାଇର୍ ହେସି। ତ ଦାଲିକେ ମୁଇଁ ଲଗେଇ ଦଉଛେଁ। ଆଉ ତାପରେ ଏଥିର୍ ଉପରେ ପାତଲ୍ଘଣ୍ଟା ଟିକେ ବେଶୀ ଲାଗ୍ସି କୁଲୁଦ୍ ଦାଲ୍ରେ। ତ ପାତଲ୍ଘଣ୍ଟା ଦେଇଦେଲି, ସ୍ୱାଦ ଅନୁସାରେ ନୁନ୍ ଦେଇଦେମି, ଆଉ ତାହାକେ ସିଝବାର୍ ଲାଗି ଛାଡ଼ିଦେମି, ଢାକନ୍ ଢାକିଦେମି। ଯେତେ ନୁନ୍ ଲାଗ୍ବାର୍ କଥା ଲଗେଇଦେମି, ଆଉ ଢାକନ୍ ଢାକିଦେମି, ଆଉ ଟିକେ ସିଝୁ, ଫେର୍ ମିଲ୍ମି ମୁଇଁ ଆପଣମାନଙ୍କର୍ ସାଙ୍ଗେ ପରେ। ଟିକେ ସିଝି ଯାଉ ଦାଲ୍ଟା ମୋର୍। ଦେଖୁନ୍, ସିଝି ସାରିଲା, କାପନିକେ ମୁଇଁ ଅଲଗେଇ ଦେଲି। ଆଉ ମାଖନ୍ ପାତଲ୍ଘଣ୍ଟା ସିଝିଲେ ତ ହେଲା, କୁଲୁଦ୍ ଦାଲ୍ ତ ଯେତେ ସିଝିଲେ ବି ନାଇଁ ବିଲେ। ତ ତାର୍ ପରେ ମୁଇଁ ଦେଖୁନ୍ ଏଥିର୍ ପରେ ମସଲାକେ ଦେଇ ଦଉଛେଁ। ମସଲାକେ ଦେଇ ଦଉଛେଁ। ମସଲାକେ କିନି ତେଲ୍ରେ ଭାଜିକିରି ପରେ ଦେଲେ ବି ହେସି, ବାକି ଆଗରୁ ଦେଲେ ବି ଭଲ୍ ହେସି। କୁଲୁଦ୍ ଦାଲ୍ ସିଝି ସାରିଲା ପରେ ମସଲା ଉଲି, ପିଆଜ୍, ପାତଲ୍ଘଣ୍ଟା, ଉଲି ଏନ୍ତି ମସଲା ଫ୍ରାଏ କଲେ ବି ହେସି, ବାକି ମୁଇଁ ଆଗରୁ ଦେଇ ଦଉଛେଁ। ମସଲା ଦେଇ ସାରିଲା ପରେ ଫିର୍ ଟିକେ ସିଝାବି ମସଲାର ବାସ୍ନା ଯିବାର୍ ତକ୍। ଆଉ ସିଝି ସାରିଲା ପରେ କିନି ତାପରେ ମୁଇଁ ପରଝନା ଦେଇଦେମି। ପରେ ଦେଲେ ବି, ପରେ ଦେସି ମୁଇଁ ପରଝନା ଏନ୍ତା, ନାହେଲେ ମସଲା ସାଙ୍ଗେ ଦେଇଦେଲେ ବି ହେସି, ବାକି ମୁଇଁ ନାଇଁ ଦିଏ। ତ ତେଲ୍ ଦେଇଦେଲି, ଫୁଟନ୍ ଦେଇଦେଲି, ଫୁଟିଗଲା ଉତରୁ ଏଥିରେ ଲେସୁନ୍, ଶୁଖା ମିର୍ଚା ଆଉ ଲୁସିଙ୍ଗା ପତର୍ ଦେଇ ଦେଇକିରି ମୁଇଁ ପରଝି ଦେମି। ତ ଇଟା ଥିଲା ମୋର୍ ଆଜିରର୍ ଭିଡ଼ିଓ। ତ ପ୍ଲିଜ୍ ମତେ ସପୋର୍ଟ କରୁନ୍, ସବସ୍କ୍ରାଇବ୍ କରୁନ୍, ଲାଇକ୍, କମେଣ୍ଟ, ସେୟାର କରବାରଟା ବିଲକୁଲ ନାଇଁ ଭୁଲୁନ୍। ଆପଣମାନଙ୍କର ସପୋର୍ଟ ନିହାତି ଦରକାର। ସପୋର୍ଟ କଲେ ମୋର୍ ଚ୍ୟାନେଲ୍ଟା ଆଗକେ ଯାଇପାରବା। ଆଉ ଇଟା ହଉଛେ ଆଜିର ଭିଡ଼ିଓରେ ମୁଇଁ ମର୍ଣ୍ଣିଂରଟା କିଛି ଦେଖେଇଛେଁ, ରିକ୍ୱେଷ୍ଟ ଥିଲା, ଦେଖାବାର୍ ଲାଗି କହିଥିଲେ, ବାକି ନାଇଁ ଦେଖଉଥାଏଁ, ନାଇଁ ହଉଥାଏଁ ଯେ। ତ ମୁଇଁ ଇଟା ଲେସୁନ୍, ମିର୍ଚା, ଫୁଟନ୍, ଲୁସିଙ୍ଗା ପତର୍ ଦେଇଦେଲି, ଆଉ ଏଟାକେ ମୁଇଁ ପରଝି ଦେଲି। ଆଉ ଆଜିର ଭିଡ଼ିଓ ଏତ୍କି କରୁଛେଁ ମୁଇଁ, ଫିର୍ କାଲ୍‌କେ ଆସ୍ମି ନେକ୍ସଟ ଭିଡ଼ିଓ ନେଇକରି। ସେତେବେଲ୍ ତକ୍ ଆପଣମାନଙ୍କୁ ମୁଇଁ ବିଦାୟ ମାଗୁଛେଁ। ଆଉ ମୋର୍ ଦାଲ୍ ପରଝା ବି ସଏଲା, ମୋ ଭିଡ଼ିଓ ବି ସଏଲା। ଆଉ ଏନ୍ତା କରି କୁଲୁଦ୍ ଦାଲ୍ ରାନ୍ଧଲେ କିନି ଟେଷ୍ଟ ବହୁତ୍ ଲାଗ୍ସି। ଆଉ କାର୍ତ୍ତିକ୍ ମଗଶିର୍ ମାସ୍‌ରେ ବାଇଗନ୍ ପାତଲ୍ଘଣ୍ଟା ଯେନ୍ ମିଲ୍ସି, ସେଟା ସାଧା ରାନ୍ଧଲେ ଭଲ୍ ଲାଗ୍ସି। ବାକି ଏନ୍ତା ମାସେ କିନି ମସଲା ଟିକେ ଦେଲେ ଭଲ୍ ଲାଗ୍ସି, ଜିରା ପରଝନ୍ ଦେଇଥିବ, ଭଲ୍ ଲାଗ୍ସି।